ଆମକୁ ବାଇଗନ୍‌କେ ଟିକେ ପହେଲା ଛାନବାର୍‌କେ ପଡ଼ବା। ପହେଲା ଟିକେ ଛାନି ଦେମା। ପୁରା ଟିକେ ଖାପି ଦେଇଛନ୍, ପୁରା ସେନ୍ତା ହେଇଯିବାର୍ ତକ୍। ଇହାଦେ କଭର୍‌କେ ଖୁଲିକରି ଦେଖୁଁ କେନ୍ତା ହେଇଛେ ଯେ। ଦେଖି ପାରୁଥିବେ କେନ୍ତା ହେଇଗଲାନ, କଲର୍‌ଟା ପୁରା ଆସି ଆସଲାନ ପୁରା। ତାପରେ ହେଟା ଟିକେ କଲର୍ ଆସି ଆସଲା ପରେ, ତାପରେ ହେଟିକେ ଫିର୍ ଯେନ୍ ପ୍ଲେଟ୍‌ଟାକେ ବାହାର କରିଦେମା। ତେଲ୍ ଯେତେ ଥିଲା ଛାନବାର୍ ଲାଗି ରଖିଥିଲା, ଟିକେ ତେଲ୍‌କେ ବାହାର କରି କରି ଆଉ ପିଆଜ୍‌କେ ଇହାଦେ ଦେଇଦେମା। ଆଉ ତାହାକେ ଟିକେ କଲର୍ ଆସବାର୍ ତକ୍ ଭାଜିଦେମା। ଜିରା, ମିର୍ଚା, ଲେସୁନ୍ ମିଶିକରି ଗୁଟେ ମସଲା ବାଟିଥିନୁ, ସେଟାକେ ଦେଇଦେମା। ଆଉ ତାହାକେ ଟିକେ ମିକ୍ସ ହେବାର୍ ତକ୍ ଘାଣ୍ଟମା। ଟମାଟର ଦେଇଦେମା, ଆଉ ଟିକେ ହଲ୍ଦି ହୁଲ୍ଦା ଦେଇକରି କଲର୍ ଆସବାର୍ ତକ୍ ଖାପିଦେମା। ପାନି ଟିକେ ଦେଇକରି ଖାପିଦେମା ତାର୍ କଭର୍‌କେ। ହେଟା ହେଇଗଲା, ଦେଖୁନ୍, ଇହାଦେ ଅଲଗାମା। ଦେଖିପାରୁଥିବେ, କେନ୍ତା କଲର୍ ଆସି ଆସିଲାନ, ଦେଖିପାରୁଥିବେ। ଇହାଦେ ତାପରେ ଦହି ଦେମା। କଲର୍ ଆସି ଆଇଲାନ, ଦେଖିପାରୁଥିବେ, ଇହାଦେ ଦହି ଦେଇଦେମା। ଇହାଦେ ପାଏନ୍ ଟିକେ ଦେଇଦେମା ଏଥୁ। ଆଉ ତାକେ ଟିକେ ମିକ୍ସ କରିଦେମା। ତାପରେ ମିଟ୍ ମସଲା ଦେମା। ତାପରେ ନୁନ୍ ଟିକେ ଦେଇଦେମା। ଆଉ ତାହାକେ ଟିକେ ମିକ୍ସ କରିଦେମା। ମେଥି ପତର୍ ଟିକେ ଦେଇଦେମା। ସେ ବାଇଗନ୍ ଯେନ୍ ଛାନି କରି ରଖିଥିଲା, ହେଟାକେ ଦେଇଦେମା ବାଇଗନ୍‌କେ। ଆଉ ପାଏନ୍ ଟିକେ ଦେଇକରି ଖାପିଦେମା। ଇହାଦେ କଭରଟା ଖୁଲମା, କେନ୍ତା ହେଇଛେ କଲର୍ ଦେଖମା। ଦେଖି ପାରୁଥିବେ କେନ୍ତା ବଢ଼ିଆ କଲର୍ ଆସିକରି କେନ୍ତା ଦିଶୁଛେ, କେନ୍ତା ବଢ଼ିଆ ଦିଶୁଛେ, ଦେଖି ପାରୁଥିବେ। ଦେଖୁନ୍, କେନ୍ତା ପୁରା ବାଇଗନ୍‌ଟା ପୁରା ସିଝି ଗଲାନ ପୁରା। ଆଉ କେନ୍ତା ବଢ଼ିଆ ଦିଶୁଛେ। ଯଦି ତ ଆପଣ ବି ଏନ୍ତା ବନାବେ, ଆଉ ଯଦି ରେସିପିଟା ଭଲ୍ ଲାଗିଥିବା ହେଲେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ବେଲ୍ ଆଇକନ୍‌କେ ଦବେଇ ଦେବେ। ଆଜିର୍ ଲାଗି ଏତ୍କି।